ଭାଇମାନେ, ଶୁନ ତ। ଆପଣମାନେ ଯଦି ମା ବାପାକେ ଭଗବାନ ମାନୁଛନ୍, ଭିଡିଓକେ ଲାଇକ୍ କରିଦିଅ ରେ ମୋର୍ ଭାଇମାନେ। ବିହା ହେଇଛେଁ ମୁଇଁ ମୋର୍ ଘଇତାକେ, ହେଲେ ପ୍ୟାର କରୁଛେଁ ମୁଇଁ ବଡିଗାର୍ଡ ବାଲା ସଲମାନ ଖାନକେ। ହଁ ରେ ମାଇକିନା, ମୁଇଁ ତୋତେ ବିହା ହେଇଛେଁ କି ଅଲଗା କାହାକେ ଜାନି ନାଇଁ ପାରବାର୍। ମୁଇଁ ତ ତମକୁ ବିହା ହେବାର ଆଗରୁ କହିଥିଲି ଯେ ସଲମାନ ଖାନ ଲେଖା ବଡି ବନାବ, ତାର ପରେ ମତେ ବିହା ହେବ। ତମକୁ ତ ଫୁକି ଦେଲେ ଉଡ଼ି ଯିବ। ଆର୍ ମୋର୍ ପାସ୍କେ କାଣା ଆଉଛ? ମୋର୍ ନୁ ଦୁରିଆ ରହ। ସଲମାନ ଖାନ ବୁଢା ହେଇଗଲା, ବିହା ନାଇଁ ହେଲା ମାଇଝି। ମତେ ଛାଡି ଖଲି ଖାଲି ସଲମାନ ଖାନ ହଉଛେ। ଏ ଚୁପ୍ କର, ସଲମାନ ଖାନ ସାମନାରେ ତୁଇ କାଣା ରେ ଲେମ୍ବୁ? ତତେ ଯଦି ଚିପି ଦେବା ପେଚକା ହେଇଯିବୁ। ଆରେ ମାଇଝି, ତୁଇ ମତେ ଲେମ୍ବୁ ବୋଲୁଛୁ? ଦେଖ ତ, ଲେମ୍ବୁ ମାନେ କାଣା କରୁଛନ୍ ଯେ ଦେଖ। আমার সাথে বসে খাবা? ସଲମାନ ଖାନ ହେସି, ସଲମାନ ଖାନ ତ ଗୁଟେ ବିହା ନୁଆ ହୁଏ। ଇ ପିଲା ଦେଖ କେନ୍ତା କରୁଛେ। ସଲମାନ ଖାନ ମରିଗଲେ ବି ବିହା ନାଇଁ ହୁଏ, ଇ ପିଲା ତ ପାଞ୍ଚଟା ବିହା ହେବା। ଇ ଭିଡିଓର ସତ୍ୟାସତ୍ୟ ହଉଛେ ଯେ ଇ ଖବରଟା ଗୁଟେ ପାଗଲଖାନାର, ଯେନ୍ ଜାଗାକେ କି ଲେଡି ପୁଲିସ ଜଣକ ପାଗଲମାନକୁ ଦେଖବାର୍ ଲାଗି ଆସିଥିଲେ, ଏନ୍ତା ବୋଲିକିରି ସୋସିଆଲ ମିଡିଆନେ ଭାଇରାଲ ହଉଛେ। ଏ ବୁଠି, ଇ ଭିଡିଓଟା ଦେଖଲା ବେଲୁ ମୁଇଁ ତମର ଦଦାକେ ଭଲ ପାଉଛେଁ ଗୋ। କାଇଁ ଗେନ୍ଧାର ସେ ବୁଢା ସଲମାନ ଖାନ? ଦେଖ ତ ଭିଡିଓ। ଏ ମାଇକିନା, ଶୁଣି ପକା, ଇ ପିଲାଟା ଯେତେ ଭଲ ପାଉଛେ ନାଇଁ କାଁ ଇ ଟୁକେଲକେ, ମୁଇଁ ତାର ଠାନୁ 10 ଲାଖ ଗୁଣା ତତେ ଅତକା ଭଲ ପାଉଥିଲି। ହେଲେ ତୁଇ ସଲମାନ ଖାନ, ସଲମାନ ଖାନ ହେଉଛୁ, ମୋର୍ ଲାଇଫରୁ ନିକଲି ଯା, ମୁଇଁ ଆର୍ ତତେ ରଖି ନି ପାରେ। ସମୁଦ୍ର ତରାରେ ଟାକିଛେଁ, ହେଲେ ବାଘଧରା ସଲମାନ ଖାନ ନାଇଁ ଆଇଲା। ଗଲା ବଛର ରଥଯାତ୍ରା ଦେଖି ଯାଇଥିଲି, ଏବ୍ ତକ୍ ହଜମ ନାଇଁ ହେବାର୍ ତାଲ୍। ଚାଉମିନ, ମଞ୍ଚୁରିଆନ, ଚିକେନ ପକୋଡ଼ା, କେତେ କାଣା ଖାଇଦେଲି ରେ ବୁଆ। ଝାଡ଼ା ଯାଇ ଯାଇକିରି ମୁଇଁ ବର୍ଷେ ହେଲାନ ପୁରା ଅଥା ହେଇଗଲି ନ ବୋ। ମୁଇଁ ପାଗଲ ଦିବାନା, ଝାଡ଼ା ଯାଇ ଯାଇ ମରିଗଲି ରେ ସୁନା। ଅଗୋ, ଝାଡ଼ା ଲାଗୁଛେ ବେଲେ ସେ ପାଇଖାନା ଭିତରକେ ଯନ, ଝାଡ଼ା କରିକିରି ଆଇବ। ଆର୍ ଖାଲି ନାଇନ ପାଇଖାନା, ପୁରା ଫୁଲ ହେଇଗଲା। ଗଲା ବଛର କାଣା କାଣା ଖାଇଦେଲ ରଥଯାତ୍ରା ଥି ଯେ, ଏସୁ ବି ହଗୁଛନ। ଆରେ ଝାଡ଼ା ଲାଗଲେ କେନ୍ତା କରି ରହେମି, ଯିମି ନ। ଇ ବଛର ଯଦି ଯାତ୍ରା ଦେଖି ଗଲୁ, ଟିକେ ବି ନାଇଁ ଖାଇବୁ, ଯଦି ଖାଇଲୁ ବରରୁଗିଆକେ ପିଟି ପିଟି କିରି ସେନୁ ଝାଟ ଛିଡ଼େଇ ଦେମି। ପାଇଖାନା ଫୁଲ ହେଇଗଲା, ମୁଇଁ ବାହାରକେ ଯାଉଛେଁ। ଯା ନା। ଯାଉଛେଁ ରେ ମାଇଝି ମୁଇଁ। ତମେ ଇନେ କାଣାଟା କରୁଛ ହୋ ଭଞ୍ଜା, ବୁଝି ନାଇଁ ହେବାର୍ କେ? ଝାଡ଼ା ଆଇଥିଲି, ପାନି ନାଇଁ ପାଇଲି ଯେ ପେଟ୍କେ ଧରିକିରି ଅଛେଁ। ପାନି ଗୋଡ଼େ ଆନିଥିତ ଆର୍ ହଗିଥିତ ହୋ। ଗଡୁ ଖୁଜି ଖୁଜିକିରି ଅଥା, ଗଡୁ ଘରେ ନାଇଁ ପାଇଲି, ଦିହି ଛିଙ୍କିରି କହୁଛେଁ। ବରରୁଗିଆ ପକ୍କା ପୁହୁରିଆଟା। ବରରୁଗିଆ ଝାଡ଼ା ଯାଇଛେ ଯେ ପାନି ଗଡୁ ନାଇଁ ନେଇ। ଯଦି ନାଇଁ ଛୁଞ୍ଚିକିରି ଆଇଲା, ପେଟ୍ରୋଲ ଢାଲିକିରି ମାଚିସ୍ ମାରିଦେମି। ମୋର୍ ଦଦା, ତମକୁ ତ ଯାତ୍ରା ଦେଖେଇ ବି ନାଇଁ ନେବା, ଲୋକମାନଙ୍କର ମାଇଝି ମାନେ ଯାଉଛନ୍ ଗୋ। ଅଗୋ ଧନ, ଟିକେ ଯାତ୍ରା ଦେଖେଇ ନେତ ବେଲେ ନାଇଁ ହେତା ନ? ହଏ ରେ ଚୁପ୍, ଯାତ୍ରା ଦେଖି ଯିବାର୍ ଲାଗି ମାଇଝି ମରି ଯାଉଛେ। ଗଲା ବଛର ଯାତ୍ରା ଦେଖି ଗଲି ଯେ ଆଜ୍ ତକ୍ ହଗୁଛେ ନ, ନାଇଁ ଛୁଞ୍ଚି ପାରବାର୍ ମୁଇଁ।